କାଇଁ ରଖିଛ କେଁ? ଚକୁଲି ଆଉ ମାନେ ଚଟନି ଟିକେ କରିଦେଇଛେଁ, ସେ ଖାଇକରି ଯିବା ଏବେ। ଟେଷ୍ଟି ଲାଗୁଛେ ପୁରା। ଦେଖ, ପିଜା ଏନ୍ତା ହେଇଗଲା ବି। ଏଇଟା କେତେ ଦିନ ହେଲା ପୁରା ପ୍ରବଳ ଥଣ୍ଡା, ବହୁତ ଥଣ୍ଡା ହେଇଯାଉଛେ। ତ କାନେ କୁନା ସବୁଆଡ଼େ ମୁଇଁ ଭିଡ଼ି ଭୁଡ଼ା ହେଇଦେଇଥିଲି। ଆଉ ଏଇଟା ଆସିଥିଲି କିଚେନ୍କେ ସକାଳୁ ବଣ୍ଡା ବଣ୍ଡି ସାରିକରି ଟିଫିନ୍ ବନାବାର୍ ଲାଗି। ଆଉ ଆଜି ଟିଫିନ୍ରେ ମୁଇଁ ଏଇଟା ଇଡଲି ବନେଇ ନଉଥିଲି। ଏବେକା ଦୁଇ ଜଣ ଉଠୁଛନ୍, ବ୍ରସ୍ କଲେ ଏକା ସାଙ୍ଗେ ଦୁଇ ଜଣ ଉଠବେ। ସେ ନାଇଁ ଉଠଲେ ସେ ନାଇଁ ଉଠେ, ସେ ନାଇଁ ଉଠବାର୍ ମୁଇଁ ଉଠମି କେଁ ବୋଲବା। ଆର ଗୁଟେ ସେ ନା ହେଲେ ଉଠୁଥିଲା ଆମ ନିନିଟା, ଏବେ ଯେ ଉଠବାର୍ ନାଇଁ ଏଟାକେ ଦେଖିକରି। ଆଜି ରାନ୍ଧିମା କୁବି ଶାଗ୍। ସେମି ଲଗାମି, ସେମି ରାନ୍ଧିଛେ ବୋଇଲେ ସେମି ବି ଟିକେ ଏଟା ରଖିଦେଇଛେ, ଏନେ ଲଗେଇଦେମି। କୁବି ଶାଗରେ ଲଗାଇଲେ ଭଲ୍ ଲାଗ୍ସି। ଏଇ କୁବି ଶାଗର କୁବି ସାନ ସାନଟା ବାହାରିଥିଲା, ଏଇଟା କୁନୁ କୁନୁଟା ତିନିଟା। କାଣା ଏନ୍ତା ଦେଇଛେ? ପିଜା। ପିଜା। ପେନ୍ ପିଜା। ଏନେ ସବୁ ଦିଆହେଇଛେ, ପିଆଜ ଦିଆହେଇଛେ, ଟମାଟର ଦିଆହେଇଛେ, ଧନିଆ ପତ୍ର ଦିଆହେଇଛେ, କଞ୍ଚା ମିର୍ଚା ଦିଆହେଇଛେ, ନୁନ୍ ଦିଆହେଇଛେ। ପୁରା ଚଟପଟା ଲାଗ୍ବା, ଏନ୍ତା ରାଗ ରାଗ ରାଗଲା ଲାଗିକରି। ଆମର୍ ଇଡଲି ତ ଯାହା ବନାଲି ବନାଲି, ବାକି ଯେନ୍ ବେଟର ରହିଯାଇଥିଲା, ତ ଏଇଟା ବନେଇ ନେଇଛେଁ। ଆମର୍ ବାବୁ ଖାଇବା, ତାର୍ ଫରମାଇଶ, ଏନ୍ତି କରିଦେଲେ ତାହାକେ ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି, ତ ବନେଇ ଦେଇଛେ। ଖାଇବା ଏବେ ତ ତାହାକେ ପୁରା ପିଜ୍ଜା ଏନ୍ତା ଲାଗୁଛେ। କହ। ହାଁ? ଟେଷ୍ଟି ଲାଗୁଛେ ପୁରା। ଦେଖ, ପିଜ୍ଜା ଏନ୍ତା ହେଇଗଲା ବି ସ୍ଲାଇସେସ୍ ସବୁ। ଗରମା ଗରମ ଖାଏ ଯେ ଭଲ୍ ଲାଗ୍ବା। ତରକାରୀ ସାଙ୍ଗେ ଖାଇବୁ କେଁ? ନାଇଁ, ନାଇଁ। ସାଦା ଖାଇବୁ? ସାଦା ବି ଟେଷ୍ଟି ହେ। ଦେଖ, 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 ଦେଖିବୁ ରେ କା। ଭଲ୍ ଲାଗୁଛେ? ଆସ। କାଣା? ମିର୍ଚା ଖୁଆବୋ, କାଣା ଏଟା ଗୁପଚୁପ ଆରୁ? ଚାଟ୍। ଚାଟ୍ ଟିକେ ଖାଇଦେବା ଯେ। ଡାକି ଦେ, ଡାକି ଦେ, ତାକେ ଡାକି ଦେ। କେତେଟା ଚାଟ୍ ଆଣିଛେ? ଆରେ ବାପରେ, କେତେ ରେଡ୍ ରେଡ୍ କଲର୍ ଦିଶି ଗଲାନ ସେ ଚାଟ୍। କାଟ ତ ବାବୁ। ଚାମୁଚ ଆନବୁ ଯାବୁ। ଆମେ ବି ବନେଇଛୁଁ ଗୁଟେ, ଖାଇବ। ଆମରଟା ପିଜ୍ଜା ହେନ୍ତା ଲାଗ୍ସି। ପିଜ୍ଜା ହେନ୍ତା ଲାଗ୍ସି ଆମରଟା। ତମରଟା ଚାଟ୍ ହେନ୍ତା ଲାଗ୍ବା, ତମର ଚାଟ୍। ଏ ନିନି, ଖାଇବା ଚାଟ୍ ଗୁପଚୁପ। ଇଟା ମୋର୍ ଫେଭରେଟ୍। ଫେଭରେଟ୍ ଟା। ହଁ, ଜାଗା ନଉଛେ। ଆମେ ବନେଇଛୁଁ, ଆମେ ତମକୁ ଦଉଛୁଁ। ଏ ଅର୍କେଶ, ବସ୍ ଖାଇବୁ, ବସ୍। କାଣା ଖାଇବୁ? ରହ ରେ, ପାନି ଭରି କରି ଦେଲେ ଖାଇବୁ। ପାନି କାଢ଼ଲେ ଖାଇବୁ ଗୁପଚୁପ। ଏ ଦେ, ଏଇଟା ବି ଖ। ମୁଁ ଭଙ୍ଗାଟା ଖାଉଛେ, ଦେଖୁଛୁ ତ? ହଁ। ପୁଷ୍ପାରାଜ କାଁ କରବା? झुकेगा नहीं। ଏଟା କାଁ ବିସ୍କୁଟ ନି ଏଟା? ଟମାଟୋଲି। ହଁ? ଟମାଟୋଲି। ପତଞ୍ଜଲି ଲେଖା ହେଇଛେ ଯେ? ଏଇଟା ଟମାଟୋଲି ଯେ। ଟମାଞ୍ଜଲି ନାଇଁ, ସେଟା ପତଞ୍ଜଲି ବିସ୍କୁଟ। ନାଇଁ, ସେ ଟମାଟୋଲି ଲେଖା ହେଇଛେ, ଦେଖ। ଏତେ ଭକୁଆ। ମୁଁ ଭକୁଆ ନାଇଁ, ତମେ। ଟାଇମ୍ ହେଇଯାଇଛେ ସକାଳର 7। ଆଉ ବାବୁକେ ଏବେ ନାଇଁ ଛାଡ଼ବେ ଆଜ୍ଞା, ତ ମୁଇଁ ବନେଇ ଦେଇଛେଁ ହଡ଼ବଡ଼ିରେ ଚକୁଲି ଆଉ ମାନେ ଚଟନି ଟିକେ କରିଦେଇଛେଁ, ସେ ଖାଇକରି ଯିବା ଏବେ। ଟମାଟୋ ଚଟନି ଆଉ ଚକୁଲି ଖାଇବୁ। ଇଟା ଯେ ଖାସି ଖାସି କରି ହାଲତ ବିଗଡ଼ି ଗଲାନ, ଥଣ୍ଡା ପୁରା ହେଇଯାଇଛେ ତାହାକେ। ବାବୁ ହେଇସାରିଲାନ ରେଡ଼ି, ଆଜ୍ଞା ବି ହେଇସାରିଲେନ ରେଡ଼ି। କହ। ଚଟନି ଆଉ ଗୋଟେ ଥିଲେ ଦିଦି ତ। ଦଉଛେ। ବାବୁ ଅଲରେଡ଼ି ରେଡ଼ି ରୁଡ଼ା ହେଇ ସାରିଲାନ, ଆଉ ତାର୍ ସାମାନ ସୁମାନ ତ ଆମେ କାଲିଠୁ ହିଁ ପ୍ୟାକ୍ କରିଦେଇଥିଲୁ, ଯେହେତୁ ସକାଳୁ ସକାଳୁ ତାର୍ ଯିବାର ଥିଲା। ତାର୍ ସାର୍ କହିଥିଲେ 8 ବଜେ ଭିତରେ ଆନି ଛାଡ଼ବ ବୋଲିକରି। ବାବୁର ଗୋଡ଼ ଯେନ୍ ଫ୍ରାକ୍ଚର ହେଇଥିଲା, ଆସିଥିଲା, ତ ଆଜି ଯାଉଛେ ମାସେ ପରେ। ପୁରା ଭାବେ ଠିକ୍ ନାଇଁ ହେବାର୍, ଜଷ୍ଟ ଟଚ୍ କଲେ ଟିକେ ଟିକେ ପେନ୍ ହଉଛେ, ଫିର୍ ବି ତାର୍ ବହୁତ କ୍ଲାସ୍ ମିସ୍ ହେଇଗଲାନ ବୋଇଲେ ଧୀରେ ଧୀରେ ଯିବାର ଆସବା କରବା। ଆଉ ତ ଯାଉଛେ, ଆଜ୍ଞା ଏବେ ନେଇ ଛାଡୁଛନ୍। କାଣା? ହଁ, କାଣା? ନେ, ନେ, ହେଟା ଧର, ଥରେ ବାନ୍ଧି ଦେବୁ। ତ ଏବେ ବାହାରି ବାଜିଛେ 7:10, ତାକେ 8 ବଜେ ତକ୍ ପହଞ୍ଚେଇ ଦେବେ ଆଜ୍ଞା, ଆଉ ଫିର୍ ପଲେଇ ଆସବେ। ଏ ବାବୁ, ଦେଖିକରି, ତାର୍ ତୋର୍ ଜୁତା ଜୁତି ତ ନାଇଁ ଆନିଥାଏ, ସବୁ ହେନ ଅଛେ କେନ୍ଜି। ଆଉ ଏଟା ସକାଳୁ ସକାଳୁ ବାବୁକେ ନେଇକରି ଯାଉଛନ୍ ଆଜ୍ଞା। ବାବୁ ଆଉ ଆଜ୍ଞା ଦୁଇ ଜଣ ଯାକ କହୁଥିଲେ ମତେ ବି ଯିବାର୍ ଲାଗି, କାଏଁ ଲାଗି କି କେତେ ଦିନ ପରେ ଯଦି ନେଇ ଛାଡ଼ବାକେ ପଡ଼୍ସି ତ ସେନେ ସବୁ ସେଟ୍ ସାଟ୍ କରବାକେ ପଡ଼୍ସି, ତାର୍ ଖାନା ପିନା ସବୁ ସେଟ୍ କରି କରି ରଖବାକେ ପଡ଼୍ସି, ତ ସେଥିର୍ ଲାଗି। ବାକି ସକାଳ ଟାଇମ୍ ଥିଲା, ବୁଧବାର ଦିନ ଥିଲା, କାଲ୍କେ ଫେର୍ ହେଇଯାଉଛେ ଗୁରୁବାର, ଆମର୍ ଦଶମୀ ପଡୁଛେ, ବ୍ରତ ପଡୁଛେ, ତ ସେଥିର୍ ଲାଗି ଘରର୍ କାମ୍ ବି ବହୁତ ସାରା, ଆଉ ନିନିର ଇଞ୍ଜେକ୍ସନ୍ ବି ଥିଲା, ଆଉ ସକାଳ ଟାଇମ୍ଟା ଥିଲା ବୋଲେ ମୁଇଁ ନାଇଁ ଛାଡ଼ି ପାରିଲିନ, ଆଉ ଆଜ୍ଞା ହେଟା ବାବୁକେ ନେଇକରି ଯାଉଛନ୍।